ୟୁଟ୍ୟୁବ୍ ଫ୍ୟାମିଲି, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଭଲ୍ ଅଛନ୍ କେଁ? ଚାଲୁନ୍, ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ କରବେ। ଦେଖ, ତେଲ୍ ଗରମ ହେଇଗଲାନ। ସକାଲୁ ସକାଲୁ ପକୋଡ଼ି ଟିକେ ଛାଣିଦେମା, ସମସ୍ତଙ୍କୁ ଖାଇବାର୍କେ ଦେମା। ପକୋଡ଼ି ଛାଣୁଛେଁ ଦେଖ। ତେଲ୍ ଗରମ ହେଲା। ସୋରିଷ ଦେମା, ଫୁଟିଗଲେ ପିଆଜ ଦେମା। ଆଜି ଚନା ଆଲୁ ରାନ୍ଧୁଛେଁ। ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ କରବେ। ମୋର୍ ପୁଅ ସାଇ 3 ବଜେ ଉଠଲା ଆଉ କେନ୍ତା ଉତ୍ପାତ ହଉଛି ଦେଖ। ସବୁଆଡ଼େ ଭୁଜା ଫିକି ଦେଇଛି, ଶୋଇଥିଲା ଯେ ସବୁ ଅଲଗେଇ ଉଲଗା ଦେଇକରି କେତେ ଉତ୍ପାତ ହଉଛି, ବହୁତ ଉତ୍ପାତ ହଉଛି। ଆର୍ କଥା ନାଇଁ ମାନବାର୍, 3 ବରଷ ହେଇଗଲା କି। ବାବୁ, ସାଇ, ଭୁଜା ସବୁ କାଁ ହେଲେ ତଲେ ପକାଲୁ? ହେଁ? ଖାମି ବୋଇଲୁ ଆର୍ ହେଟା ତୋର୍ ମୁଡ୍ କରିଛୁ? ହେଁ? କାଁ ହେଲେ ସବୁ ତଲେ ପକେଇଛୁ? ଇଟା ଦେଖ ତ, ଦେଖ ଇଟା ଭୂତ। କାଣା ଡୁଙ୍ଗୁଛୁ? ମାମା ଡୁଙ୍ଗୁଛି। ତୋର୍ ମୁଡ୍। ବାତ ହଉଛି ନାଇଁ? ତୁଇ ଉତ୍ପାତ। ଚଉତୁ ସବୁଥୁ, ସବୁଥୁ ଭଲ୍ କରି। ଭୁଜା ପକେଇଛୁ ଉପରେ ଫେର୍। ଖାଲି ଉଁ, ଉଁ, ଉଁ। ଦେଖ ତ, ଦେଖ ତ ଉତ୍ପାତ।